ଆସ। ଆଖି ନେ ଆଖି ମୋର ମିଶେଇ ଦିଅ ଗୋ, ଆପେ ଆପେ ଗୋ ସବୁ ତ ବୁଝି ତ ଯିବ। ଏବେ ଖୁସ ତ? ଆଖି ନେ ଆଖି ମୋର ମିଶେଇ ଦିଅ ଗୋ, ଆପେ ଆପେ ଗୋ ସବୁ ତ ବୁଝି ତ ଯିବ। କେତେ ମୁଇଁ ତମକୁ ଭଲ ପାଏସି ଯେ, ଜାନୁଥିବେ ସବୁ ତ ସେ ମହାଦେବ। ଆଖି ନେ ଆଖି ମୋର ମିଶେଇ ଦିଅ ଗୋ, ଆପେ ଆପେ ଗୋ ସବୁ ତ ବୁଝି ତ ଯିବ। କେତେ ମୁଇଁ ତମକୁ ଭଲ ପାଏସି ଯେ, ଜାନୁଥିବେ ହୋ ସବୁ ତ ସେ ମହାଦେବ। ବାବୁ ମନକେ ତୁମର ଋଣ ନାଇଁ କର। ବାବୁ ଗୋ, ମୋର ଧନ ଗୋ, ମୋର ସୁନା ଗୋ, ଏ ଗେହ୍ଲା ମନକେ ତୁମର ଋଣ ନାଇଁ କର। ହାୟ ଗୋ ବାବୁ କନା ଭ୍ରମର, ଇ ରାଜା ମନକେ ତୁମର ଋଣ ନାଇଁ କର। ମୋର କନା କାନୁ କନା ଭ୍ରମର। ମାମୁ ଗୋ, ମାଗୋ, ପ୍ରକୃତରେ ଇଟା ରସିଆ କାଁ କରୁଛେ? ଏ ପିଲା। ସେ ମାମୁ ଗୋ, ଆଜ୍ଞା ଘରକର୍ ଲାଗି ଗାଇ ଦେମା ନାଇଁ କାଁ? ଆର୍ କାହିଁ ଗଲା ମନ ରାଜା, ହେ ହେ, ଆହା, ଓହୋ। ଆର୍ କାହିଁ ଗଲା ମନ ରାଜା, ଦେଖା ଟିକେ ନାଇଁ ଦେଉଛେ। ଆର୍ ସପନେ ଆସି ଅଧା ରାତି, ଇ ଝୁମୁରା ମୋର୍ ଭାଙ୍ଗି ଦେଉଛେ। ମାମୁ ଗୋ, ଇ ମୋର୍ ଧନ ମାଲିକେ, ମୋର୍ ସୁରା ଥାଲିକେ, ଇ ମୋର୍ ଗଲାର୍ ମାଲିକେ। ଓହୋ! ଦେଖ ତ ପାସରି ନାଇଁ ହେଉଛେ। ସତେ ଗୋ। ହେ ଦେଖ ତ ଧନ ମାଲିକେ, ମୋର୍ ସୁରା ଥାଲିକେ, ମୋର୍ ଗଲାର୍ ମାଲିକେ, ଦେଖ ତ ପାସରି ନାଇଁ ହେଉଛେ। ଓ ଗୋ ମାମୁ, ଆର୍ କାହିଁ ଗଲା ମନ ରାଜା, ହେ ହେ, ଆହା, ଓହୋ। ଆର୍ କାହିଁ ଗଲା ମନ ରାଜା, ଦେଖା ଟିକେ ନାଇଁ ଦେଉଛେ। ସପନେ ଆସି ଅଧା ରାତି ଝୁମୁରା ମୋର୍ ଭାଙ୍ଗି ଦେଉଛେ। ହେ ମୋର୍ ଧନ ମାଲିକେ, ସୁନ ଥନିକେ, ଗଲାର୍ ମାଲିକେ, ଦେଖ ତ ପାସରି ନାଇଁ ହେଉଛେ। ଧନ ମାଲିକେ, ସୁନ ଥନିକେ, ଗଲାର୍ ମାଲିକେ, ହେ ପାସରି, ସତେ ପାସରି, ମାଇକେ ପାସରି ନାଇଁ ହେଉଛେ। ମାମୁ ଗୋ, କେନ୍ତା କରା ଜାନିଛ? ଏ ଆମର ସୁଦାମ ଦାଦା ଜାନିଛେ। ଏ ପିଲା, ଆର୍ ପହେଲା ଦେଖାରେ ମତେ ରସେଇ ଦେଲା, ତାର୍ ମନର କଥା ଖୋଲି କରି ସବୁ କହେଲା। ଏ ପହେଲା ଦେଖାରେ ମତେ ରସେଇ ଦେଲା, ତାର୍ ମନର କଥା ଖୋଲି କରି ସବୁ କହେଲା। ଏ ତାର୍ ବିନା ନାଇଁ ରହି ହେଉଛେ, ମାଇକି ସବୁ କଥା ସୋର ଲାଗୁଛେ। ଏ ତାର୍ ବିନା ନାଇଁ ରହି ହେଉଛେ, ମାଇକି ସବୁ କଥା ସୋର ଲାଗୁଛେ। ଇ ମୋର୍ ଧନ ମାଲିକେ, ସୁନା ଥାଲିକେ, ଗଲାର୍ ମାଲିକେ, ଦେଖ ତ ପାସରି ନାଇଁ ହେଉଛେ। ଧନ ମାଲିକେ, ସୁନା ଥାଲିକେ, ଗଲାର୍ ମାଲିକେ, ଦେଖ ତ ପାସରି ନାଇଁ ହେଉଛେ। ଏ ଧାନ ମାଲିକେ, ସୁନା ଥାଲିକେ, ଗଲାର ମାଲିକେ, ପାସରି, ସତେ ପାସରି, ମାଇକି ପାସରି ନାଇଁ ହେଉଛେ। ସେ ମାମୁ ଗୋ, ଏ ମୋର୍ ଛୋଟ ଭଉଣୀ ମାନକେ ସେ ମାମା ଈଶ୍ୱରୀ ସୁରେଶ୍ୱରୀ ମା ମାଣିକେଶ୍ୱରୀ ମା ବୃନ୍ଦାବତୀ ସବୁବେଲେ ତାଙ୍କର ପାନ ତନିରେ ଘଣ୍ଟ ଘୋଡ଼େଇ ରଖିଥାଉନ୍। ଏନ୍ତା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଇ ରହୁ, ବଡ଼ ଆନନ୍ଦେ କହ। ହରି ବୋଲ। ସେ ମାମୁ ଗୋ। ଆର୍ କେବେ ଟିକେ ଦେଖା ଦେବୁ ଖୋଜୁଛେ ମୋର୍ ମନ, ବିହା ହେବା ଦୁହେ ବୋଲି ଦେଖିଛେ ସପନ। କେବେ ଟିକେ ଦେଖା ଦେବୁ ଖୋଜୁଛେ ମୋର୍ ମନ, ବିହା ହେବା ଦୁହେ ବୋଲି ଦେଖିଛେ ସପନ। ଏ ତୋର୍ ସବୁ କଥା ସୋର ଲାଗୁଛେ, ହାୟ ହାୟ ଝୁମୁନା ମୋର୍ ଭାଙ୍ଗି ଯାଉଛେ। ଏ ତୋର୍ ସବୁ କଥା ସୋର ଲାଗୁଛେ, ମାଇକି ଝୁମୁନା ମୋର୍ ଭାଙ୍ଗି ଯାଉଛେ। ମାମୁ ଗୋ, ଯେତେବେଳକେ ଅଧା ରାତି ଖଟୁ ବସିକରି ଟପକିନା ବସି ଦଉଥିଲି, ହେ ମୋର୍ ବହିନ ମାନେ, କାଁ ହେଲ ଗୋ ଦିଦି? ହେ ମୋର୍ ବହିନ। ହେ ମୋର୍ ଧନ ମାଲିକେ, ସେ ମୋର୍ ଗଲାର ମାଲିକେ, ଦେଖ ତ ପାସରି ନାଇଁ ମାଗୋ। ଦେଖ ତ ପାସରି ନାଇଁ ହେଉଛେ। ମାମୁ ଗୋ, ଇଟା ସିଗ୍ନାଲ କାଁ ବୋଲୁଛେ? ଇଟା ସିଗ୍ନାଲ, ସିଗ୍ନାଲ ଇଟା। ଚିପିଲା, ସେ ମୋର୍ ଧନ ମାଲିକେ, ଗଲାର ମାଲିକେ, ଦେଖ ତ ପାସରି ନାଇଁ ହେଉଛେ। ଧନ ମାଲିକେ, ମାଲିକେ, ଗଲାର ମାଲିକେ, ହାୟ ହାୟ ପାସରି, ପାସରି, ପାସରି ନାଇଁ ହେଉଛେ। ସେ ମାମୁ ଗୋ, କାହେଁ ସେ ଘରେ ଇଚ୍ଛା ବୁଲୁଛେ? ମା ମୋର୍ ଗାଡ଼ି। ତମେ ଯଦି ନାଇଁ ଛାଡ଼ବ, ହେ ମୋର୍ ଆବଲି ଦୁହି ମକର ଆଜି ନାଇଁ ଛାଡ଼ବ। ତମର ଦୁହି ମକର? ହଏ, ନାହେଲେ ତାକର ପନତ ପାନିକେ ଧରିକରି ପଛେ ପଛେ ଯାଉଥିବି। ତାକର ସୋଲାର ଲାଇଟ୍ ବି ଧରି ଯାଉଛ। ଛିସ୍କୁ। ଛି ମାମୁ ଗୋ। ଯଦି ବୁଢ଼ୀ ବେଲେ ଏନ୍ତା, ହଁ। ତାକର ବେଲେ କେନ୍ତା? ତାକର ବେଲକେ? ହଏ। ମା ଗୋ, ମୋର୍ ବନ୍ଧ ନାନୁ ଗୋ। ମାମୁ ଗୋ, ମୋର୍ ମକର ମାନକେ ପୁରା ଚମକି ପଡୁଥିଲେ। ଚିରି ହେଲା ନ ବୋଲୁଥିଲେ। ଛେ ପିଲା। ଆର୍ ଅନ୍ଧାର ରାତି ମକର ମୋର୍ ଦୁଲୁକେ ଛାତି।